ଜୁହାର, ସୋନାଲିସ୍ ଗୁଡ୍ ଲାଇଫ୍‌ର ଗୁଟେ ନୂଆ ଭିଡିଓକେ ଆପଣମାନକୁ ଫେର୍ ଥରେ ବହୁତ ବହୁତ ସ୍ୱାଗତ। ଆଶା କରୁଛେଁ ଯେ ଆପଣମାନେ ସମସ୍ତେ ଭଲରେ ଥିବେ। ଆଜି ମୁଇଁ ସେୟାର କରବାର୍ ଲାଗି ଯାଉଛେଁ ଚିକେନ୍ କରିର ରେସିପି। ସବକିରର୍ ଘରର୍ ରନ୍ଧାଟା ଟିକେ ଅଲଗା ଅଲଗା ଏ। ତ ଚିକେନ୍ କରି ବନାବାର୍ ମୋର୍ ତରିକାଟା ଆଜି ମୁଇଁ ସେୟାର କରବାର୍ ଲାଗି ଯାଉଛେଁ। ତ ଯଦି ରେସିପିଟା ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ଆଉ କମେଣ୍ଟ କରବାଟା ନାଇଁ ଭୁଲବେ। ଆର୍ ଚ୍ୟାନେଲ୍‌ରେ ଯଦି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରିକରି ବେଲ୍ ଆଇକନ୍‌କେ ପ୍ରେସ୍ କରିନେବେ। ମୋର୍ ନୂଆ ନୂଆ ଭିଡିଓର ନୋଟିଫିକେସନ୍ ଆପଣମାନକୁ ମିଲିଯିବା। ତ ଚାଲ ଆରମ୍ଭ କର୍ମା। ଚିକେନ୍‌କେ ମୁଇଁ ଇନୁ ସଫା କରିକି ରଖିନେଇଛେଁ। ଆଉ ପହେଲା ଏଟାକେ ମ୍ୟାରିନେଟ୍ କରି ରଖିନେମା। ସେଥିର୍ଲାଗି ମୁଇଁ ଇନୁ 1.5 ଚାମଚ ନୁନ୍ ଦେଇ ନେଇଛେଁ। ଆପଣ ନିଜର ସ୍ୱାଦ ଅନୁସାରେ ଦେବେ। ତାରପରେ ଏଥିରେ ଦେଇ ନେଇଛେଁ 2 ଚାମଚ ଦହି। ତାରପରେ ଏ ଜାଗାରେ ଦେବେ ବଡ଼ 1 ଚାମଚ ଅଦା ଲସୁନର ପେଷ୍ଟ। ଏସବୁକେ ଭଲ୍ ଭାବେ ମିଶେଇ ନେଇକରି ଅଧା ଘଣ୍ଟା ଲାଗି ରଖିନେମା। ମସଲାରେ ମୁଇଁ ଇନୁ ନେଇଛେଁ ଜିରା ଧନିଆ ପାଉଡର 2 ଚାମଚ, ହଳଦୀ 1 ଚାମଚ ଆଉ ଚିଲି ପାଉଡର 1 ଚାମଚ। ଗୋଟା ମସଲାରେ ମୁଇଁ ଇନୁ ନେଇଛେଁ ଡାଲଚିନି ଚାର୍ ଖଣ୍ଡ, ତେଜପତର ଦୁଇଟା, ଇଲାଇଚି ଗୁଟେ, ଲବଙ୍ଗ, ଗୋଲମରିଚ ଆଉ ଶୁଖା ମିର୍ଚା ଦୁଇଟା। ତାରପରେ ଇନୁ ନେଇଛେଁ ଟମାଟର ବଡ଼ଟା ଗୁଟେ କାଟି ନେଇକରି, ଅଦା ଲସୁନର ପେଷ୍ଟ 4 ଚାମଚ ଆଉ ପିଆଜ ବଡ଼ ବଡ଼ଟା ତିନିଟା ପତଲା କରି କାଟିକରି। ତାରପରେ ମୁଇଁ ଇନୁ କଢ଼େଇରେ ଦେଇ ନେଇଛେଁ ବଡ଼ ବଡ଼ 4 ଚାମଚ ତେଲ୍ ଆଉ ତାରପରେ ସବୁ ଗୋଟା ମସଲାକେ ଏଥିରେ ଦେଇ ନେଇଛେଁ। କାଟଲା ପିଆଜକେ ଏବେ ଇନୁ ଦେଇନେମା ଆଉ ଭଲ୍ ଭାବେ ଗୋଲ୍ଡେନ୍ ହେବାର୍ ତକ୍ ଫ୍ରାଏ କରିନେମା। ପିଆଜଟା ଭଲ୍ ଭାବେ ଫ୍ରାଏ ହେଇଗଲେ ଏଥିରେ ଦେଇଦେମି ଅଦା ଲସୁନର ପେଷ୍ଟ ଆଉ ତାକେ ବି ଭଲ୍ ଭାବେ ଫ୍ରାଏ ହେବାର୍ ଲାଗି ଦେମା। ଅଦା ଲସୁନଟା ଭଲ୍ ଭାବେ ଫ୍ରାଏ ହେଇଗଲେ ତାରପରେ ଏଥିରେ ଦେଇଦେମା କାଟିଥିଲା ଟମାଟରକେ ଆଉ ତାକେ ବି ଟିକେ ଭଲ୍ ଭାବେ ଫ୍ରାଏ ହେଇଦେମା। ତାରପରେ ଏଥିରେ ଦେଇଦେମା ଆମର୍ ମ୍ୟାରିନେଟ୍ କରିକି ରଖିଥିଲା ଚିକେନ୍‌କେ। ଆଉ ଭଲ୍ ଭାବେ ଫ୍ରାଏ କରିଦେଇ ଯିମା ଏଟାକେ। ତାରପରେ ଏଟାକେ ଘୋଡ଼େଇ ନେମା। ମଝି ମଝି ଘାଣ୍ଟି ନଉଥିବେ ଏଟାକେ, ଆଉ ଭଲସେ ତାର ପାଏନ୍‌ଟା ଶୁଖି ଯିବାର ତକ୍ ଏଟାକେ ଫ୍ରାଏ କରିନେମା। ଏବେ ତକ୍ ମୁଇଁ ଏଥିରେ କିଛି ବି ମସଲା ନୁହେଁ ଦିଏ। ଭଲସେ ଏଇଟା ଫ୍ରାଏ ହେଇ ବସଲାନ। ତାରପରେ ଏଥିରେ ଦେଇଦେମା ଆମର ସବୁ ଶୁଖା ମସଲା, ଜିରା, ଧନିଆ, ହଳଦୀ ଆଉ ଚିଲି ପାଉଡର। ତାରପରେ ତାକେ ଆଉ ଘାଏ ଲାଗି ଫ୍ରାଏ ହେବାର୍ ଲାଗି ଦେମା। ଏଟା ଏବେ ସିଝି ସିଝି ଆସଲାନ। ଭଲ୍ ଭାବେ ପୁରା ଫ୍ରାଏ ହେଇଗଲାନ। ତାରପରେ ମୁଇଁ ଏଥିରେ ଦେଇ ନେଇଛେ ଅଧା ଗ୍ଲାସ୍ ପାନି। ଆପଣ ଯଦି ଶୁଖା ରଖବାର୍ ଲାଗି ଚାହୁଁଛନ୍ ତ ପାନି ଆଡ୍ ନାଇଁ କରବେ। ତାରପରେ ଫିର୍ ଘାଏ ଲାଗି ଘୋଡ଼େଇକରି ଫୁଟବାର୍ ଲାଗି ଦେମା। ଇନୁ ମୁଇଁ ଗ୍ରେଭି ଲାଗି ଆଉ ଟିକେ ନୁନ୍ ଦେଇ ନେଇଛେଁ। ନୁନ୍ ଯେହେତୁ ଆଗରୁ ମ୍ୟାରିନେଟ୍ କଲା ବେଲେ ଦେଇଥିଲି, ତ ଇନୁ ମୁଇଁ ଅଧା ଚାମଚ ହିଁ ନୁନ୍ ଦେଇଛେଁ। ଦେଖୁନ୍, ଭଲ୍ ଭାବେ ଏଟା ସିଝିଗଲାନ। ଏବେ ମୁଇଁ ଲାଷ୍ଟରେ ଏଥିରେ ଦେଇନେମି ଚିକେନ୍ ମସଲା 1 ଚାମଚ ଆଉ ଚିଲି ପାଉଡର 1 ଚାମଚ। ଆଗରୁ ମୁଇଁ କଶ୍ମୀରୀ ଚିଲି ପାଉଡର ୟୁଜ୍ କରିଥିଲି, ତବେ ଏବେ ଇନୁ ଟିକେ ରାଗଟା ଦେଇ ନଉଛେ। ଆଉ ଏଟା ଭଲ୍ ଭାବେ ଟିକେ ଫୁଟବାର୍ ଲାଗି ଦେମା। ଆଉ ତାର୍ ପରେ ରେଡ଼ି ହେଇଗଲା ଆମର୍ ଚିକେନ୍ କରି। ତ ରେଡ଼ି ହେଇଗଲା ଆମର୍ ଚିକେନ୍ କରି। ତ ରେସିପିଟା କେନ୍ତା ଲାଗଲା ଯେ କମେଣ୍ଟ କରିକିରି ନିଶ୍ଚୟ ବତାବେ। ଯଦି ଭଲ୍ ଲାଗିଥିବା ବେଲେ ଲାଇକ୍ ଟେ କରିଦେବେ, ଆଉ ଚ୍ୟାନେଲ୍ରେ ଯଦି ନୂଆ ଅଛନ୍ ବେଲେ ସବସ୍କ୍ରାଇବ୍ କରବାଟା ବିଲକୁଲ ବି ନାଇଁ ଭୁଲବେ। ଏନ୍ତା ହିଁ ନୂଆ ନୂଆ ଭିଡ଼ିଓ ଆପଣଙ୍କୁ ଆଗକେ ବି ଦେଖବାର୍ ଲାଗି ମିଲବା। ତ ଦେଖା ହେମା ଆମର୍ ନେକ୍ସଟ ଭିଡ଼ିଓରେ ଗୁଟେ ନୂଆ ରେସିପି ସାଙ୍ଗେ। Thank you.